ଲେଖା, ଇ ଗୃହଲିଙ୍ଗ ନାଭି ହୃଦ କଣ୍ଠ ଲଲାଟ। ଦୁଇ କର୍ଣ୍ଣ ଦୁଇ ନାସାରେ ଗୋଟିଏ ଓଠ। ସଖା, ମୁଇଁ 13ଟା ତାଲା କହିତେଲ୍ ଯାଉଛେଁ, ତୁଇ ଗୁଣିତେଲ୍ ଚାଲ୍। ଗୃହ ଚକ୍ର, ଲିଙ୍ଗ ଚକ୍ର, ନାଭି ଚକ୍ର, ହୃଦ ଚକ୍ର, କଣ୍ଠ ଚକ୍ର, ଲଲାଟ, ଦୁଇ କର୍ଣ୍ଣ, ଦୁଇ ନାସା, ତ ଟୁଣ୍। 12। 12 ହେଇଗଲା। 10 ପରେ 12 ହେସି। 12, 11। ସଖା, ଆର୍ ଥରେ ଗଣ। 13ଟା ତାଲା ଗଣବୁ। ହଁ। ଗୃହ ଚକ୍ର, ଏକ, ଲିଙ୍ଗ ଚକ୍ର, ଦୁଇ, ନାଭି ଚକ୍ର, ତିନି, ହୃଦ ଚକ୍ର, ଚାରି, କଣ୍ଠ ଚକ୍ର, ପାଞ୍ଚ, ଲଲାଟ, ଛଅ, ଦୁଇ କର୍ଣ୍ଣ, ଦୁଇଟା। ଦୁଇଟା ବୋଲେ ଦୁଇ କର୍ଣ୍ଣ ବୋଲେ କେତେ ହେଲା ଗା? ଆଠ ହେଲା। ଦୁଇ ନାସା, ଦୁଇଟା ନାସାକେ ମିଶେଇ ଦେ, ଦୁଇଟା। ହଁ, 10। ଟୁଣ୍। 11। ସଖା, ଭୀମ ଭୋଇ ସନ୍ଥ କବି 13ଟା ତାଲା ଇ କୁଞ୍ଜରେ ନିର୍ମାଣ କରିଛନ୍। ସତେ କାଁ? ଇ ଶରୀରକେ 13ଟା ତାଲା କେନ୍ତା କରି ଭୀମ ଭୋଇ ସନ୍ଥ କବି ନିର୍ମାଣ କରିଛନ୍? ହଁ। ଆଗୋ ତୋର ଦୁଇ ସ୍ତନ ମିଶି ଗୋ, ଦୁଇ ସ୍ତନ ମିଶି। ମାଇ ଗୋ, ଦୁଇ ସ୍ତନ ମିଶି 13ଟା ହେଲା। ମୁଇଁ ଦେଖ ଦେଖ ମାଇ ଗୋ ଖୁଲୁଛେ ତାଲା। ମୁଇଁ ଦେଖ ଦେଖ ମାଇ ଗୋ ଖୁଲୁଛେ ତାଲା। ସଖା, ସେ 13ଟା ତାଲାକେ ତିନଟା ଚାବିରେ କେନ୍ତା କରି ଖୁଲବା? ଆର୍ ଯେତେବେଳେ ଇ ପିଣ୍ଡରୁ ପ୍ରାଣଟା ଛାଡ଼ି ଯିବ, ଦୁଇ ଆଖିରୁ ଦୁଇ ଟୁପାରେ ଲୁହ ଗଡ଼ି ଯିବ। ସଖା, ଯାହାର ପିଣ୍ଡରୁ ପ୍ରାଣ ଛାଡ଼ିକିରି ପଲେଇ ଗଲେ, ସର୍ବପ୍ରଥମରେ ତାର ଦୁହି ଆଖିରୁ ଦୁଇ ଟୁପା ଲୁହ ଯିବା। ଶବ ଯଦି ଖଟେ ଶୁଇଥିବା, ବନ୍ଧୁ ବାନ୍ଧବ ପୁଅ ବୋହୂ ସମସ୍ତେ ଜୁଗିଥିବେ, ଆର୍ ଶବ ତୁଳସୀ ପାନ ମାଗୁଛେ ରେ, ତୁଳସୀ ପାନ ଦେଇଦେଲେ ଜୀବନ ଛାଡ଼ି ଯିବା ବୋଲି। ହଁ, ହଁ। ସଖା, ଇ କଣ୍ଠ ଚକ୍ରେ ସଦା ଶିବର ଜିହ୍ବା ତଲକେ ତାଙ୍କର ଠାବ। ଆଚ୍ଛା। ତୁରାଣୀ ପାଣି ଟିକେ ପିଇ ଆର୍ ମହେଶ ତେଣେ ତୁଷ ହୋଇ। ଆଚ୍ଛା। ଜୀବ କେଭେ ତୁଳସୀ ପାନ ନି ମାଗେ। ହଁ। କାଁ ବୋଲସି ଜାନିଛୁ? କାଁ ବୋଲସି? ଇଟା ଭାବୁଥିବା, ଜୀବ ଗଲା ବେଲକେ ତାର ତ ନାଡ଼ି ଇଆଡ଼େ ଟୁଟି ଆସୁଥିବା। ହଁ, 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 ହଁ। ମୋର୍ 4 ଏକର ଜମି ପାଞ୍ଚଟା ପିଲା କେତେ ଲେଖା ଭାଗ କରବେ ଗା ବୋଲୁଥିବା। ହଁ, ହଁ, ହଁ। ମୋର୍ ଦୁଇଟା ଝିକେ ତାମିଲନାଡୁ ପଠେଇଛେଁ, ଆଇଲେ ପଚରାବେ କି ନି ବୋଲୁଥିବା। ଆଚ୍ଛା। କିନ୍ତୁ ଯିଏ ସତ୍ୟ ଧର୍ମରେ, ସତ୍ୟ ଶାନ୍ତିରେ ଇ ଦୁନିଆରେ ଚଲୁଛେ, ସେ କାଁ ବୋଲୁଥିବା? କାଁ ବୋଲୁଥିବା? ଏ ଆଗେ ପ୍ରଭୁ ନାରାୟଣ, ଏ ତୁମେ ଜନ୍ମ ଦେଲ ମତେ। ମୋର ଏବେ ଜୀବ ଯାଉଅଛେ ପ୍ରଭୁ ନି ଗୋ ହେ ବୈକୁଣ୍ଠେ। ସଖା, ଇ କଣ୍ଠ ଚକ୍ରେ ସଦାଶିବ ଜିହ୍ବା ତଲକେ ତାଙ୍କ ଠାବ। ସେ ପାନି ଟିକେ ଦେଲା ମାତ୍ରକେ ଜୀବ ଭାବୁଥିବା ଇଆଡ଼େ କି ନା। ହଁ, ହଁ। ଯେ ସତ୍ୟରେ ଚଲୁଥିବା, ହେ ପ୍ରଭୁ, ଇ ଦୁର୍ଲଭ ପିଣ୍ଡ ଯେତେବେଲେ ମତେ ଦେଇଛ, ହଁ, ହଁ। ତୁମର ମହାବ୍ରହ୍ମେ ନେଇକରି ଲୀନ କର ବୋଲୁଥିବା। ଆଚ୍ଛା। ସଖା, ହଁ, ହଁ। ଆର୍ ଯେ ଲୋକର ଚୋରି ଦାରି ମିଥ୍ୟା ହତ୍ୟା କରୁଥିବା, ସେ ଆର୍ କେତେବେଲେ ବି ପ୍ରଭୁକେ ପାଇ ନି ପାରେ। କାହିଁ ପାଇ ପାରବା? ଯେ କେନ୍ତା ହେଇଛେ? କେନ୍ତା ହେଇଛେ? ମାଂସକେ କାଟିଦେଲେ, ଇ ଦିହିକେ କାଟିଦେଲେ କାଣା ବାହାରସି? ରକ୍ତ ବାହାରସି। ରକ୍ତ, ମାଂସ ଆର୍ ହାଡ଼। ବ୍ରହ୍ମ ବାହାରସି? ନାଇଁ ବାହାରେ। ସଖା, ହଁ। ହେଲେ ସେ 3 ନମ୍ବର ଚାବି କେନ୍ଟା ଜାନିଛୁ କାଁ? କେନ୍ଟା? ବାବୁରେ, ଯେତେବେଲେ ଏ ପିଣ୍ଡରୁ ରେ ପ୍ରାଣ ଛାଡ଼ି ଯିବ। ଆର୍ ଶୂନ୍ୟ ମଣ୍ଡଳରୁ ଦେଖ ଆଜ୍ଞା ବ୍ରହ୍ମ ଖସି ଯିବ। ଦୁଇ ଆଖିରୁ ଦୁଇ ଟୁପା ଲୁହ, ଦୁଇଟା ଚାବି। ହଁ। 3 ନମ୍ବର ଚାବି, ବ୍ରହ୍ମ ନି ଖସବାର ତକ୍ କେତେବେଲେ ପିଣ୍ଡରୁ ପ୍ରାଣ ନି ଯାଏ। ବାସ୍। ଇଟା 3 ନମ୍ବର ଚାବି। ବନାଲେ ବାଲା ଘର ବନାଲା ଛଅ ବଖରା। ହଁ। ଇ 13ଟା ତାଲାକେ ଖୁଲୁ, ତିନଟା ଚାବିରେ ଖୁଲୁଛେ 13ଟା ତାଲା। ଦେଖ ତ। ସଖା, ହଁ। ଯେ ସେ ବ୍ରହ୍ମଟା କେନେ ଅଛେ? କେନେ ଅଛେ? ଇ ଦେହେ ନାଇଁ ନ। ଦେହେ ନାଇଁ ନ। ସେ ବ୍ରହ୍ମ କେନେ ଅଛେ? କେନେ ଅଛେ ରେ ବୁଆ? ଆରେ ଜାଗିଛନ୍ତି ବ୍ରହ୍ମ ଅଗ୍ନି। ଏ ଜାଗିଛନ୍ତି ବ୍ରହ୍ମ ଅଗ୍ନି ଅଲେଖର କୁଣ୍ଡରେ, ଅଲେଖର କୁଣ୍ଡେ। ବାବୁଲୁ, ଧାପ ଦେଉଛନ୍ତି 21 ବ୍ରହ୍ମାଣ୍ଡେ। ଏ ଧାପ ଦେଉଛନ୍ତି 21 ବ୍ରହ୍ମାଣ୍ଡେ। ସଖା, ସେ ବ୍ରହ୍ମକେ କେନ୍ତା କରିଛନ୍? କେନ୍ତା କରିଛନ୍? ଆରେ ବ୍ରହ୍ମ ବେନି ଭାଗ କଲେ ରେ ସେ ଚକ୍ରଧର। ଅର୍ଦ୍ଧେ ବ୍ରହ୍ମାଣ୍ଡ ଗଢ଼ିଲେ ରେ, ଗୁପ୍ତ କଲେ ଅର୍ଦ୍ଧର। ଅର୍ଦ୍ଧେ ବ୍ରହ୍ମାଣ୍ଡ ଗଢ଼ିଲେ ରେ, ଗୁପ୍ତ କଲେ ଅର୍ଦ୍ଧର। ସଖା, ଯେତେବେଳେ ବ୍ରହ୍ମକେ ବେନି ଭାଗ କରିଛନ୍, ଅଧା ବ୍ରହ୍ମକେ ଛପନା କୋଟି ଜୀବକେ ନିର୍ମାଣ କଲେ, ହଁ, ହଁ। ଆର୍ ଅଧା ବ୍ରହ୍ମ ଗୁପ୍ତ ଭାବରେ ରଖିଦେଲେ। ବାସ୍। ଯେନ୍ 56 କୋଟି ଜୀବକେ ନିର୍ମାଣ କରିଛେ ବ୍ରହ୍ମ ନା କାଣା? କାଣା? ଶବ୍ଦ ବ୍ରହ୍ମ। ଏ ବାଃ। ସେ ବ୍ରହ୍ମ ନା ଶବ୍ଦ ବ୍ରହ୍ମ। ସେ ସପ୍ତ, ସପ୍ତ ନାଇଁ, ଶବ୍ଦ। ଶବ୍ଦ, ହଁ, ହଁ। ଶବ୍ଦ ବ୍ରହ୍ମରେ ଇ ସୃଷ୍ଟିଟା ନିର୍ମାଣ ହେଇଛେ। ଆଚ୍ଛା। ଆର୍ ଯେନ୍ ବ୍ରହ୍ମ ଜୀବ ଗଲା ବେଲକେ ଯିବା, ସେ ବ୍ରହ୍ମ ନା କାଣା ଜାନିଛ ନା? କାଣା? ବାବୁରେ, ଜଡ଼ ବ୍ରହ୍ମ ଆରେ ବୋଲି କରି ଆଜ୍ଞା ସେ ବ୍ରହ୍ମର ନାମ। ଆରେ! ଆରେ ଜୀବ ଛାଡ଼ି ଗଲା ବେଲେ ଆର୍ ଜୀବ ସେହି ବ୍ରହ୍ମ। ସଖା, ସେ ବ୍ରହ୍ମ, ଜଡ଼ ବ୍ରହ୍ମ ଜୀବ ଗଲା ବେଲକେ ଯିବା। ଆଚ୍ଛା। ଯେ କେନ୍ତା ହେଇଛେ? କାଁ ହେଇଛେ? ଇ ରାଧା କୃଷ୍ଣ ଦୁଇ ଜଣ ଜୀବ ଯେ ପରମ। ହଁ, ହଁ। ଏକ ଘଟେ ରହିଛନ୍ତି ହୋଇ ଭିନ୍ନ ଭିନ୍ନ। ଦେଖ ତ ଘା। ସଖା, ହଁ। ତେଣୁକରି ସେ ରାଧା କୃଷ୍ଣ ଯେତେବେଳେ ଭେଟ ପଡ଼ିଯିବା, ହଁ। ଆଜ୍ଞା, ରାଧା କୃଷ୍ଣ ଯେତେବେଳେ ଦେଖ ପଡ଼ିଯିବ ଭେଟ। ଆରେ ଜୀବ ଛାଡ଼ି ସେହି କାଳେ ଆଜ୍ଞା ଯିବ ହୋ ବୈକୁଣ୍ଠ।